ପାଇଁ। କେନ୍ତା ସ୍ୱୟଂବର? କେନ୍ତା? ତାଳ, ତାଳ, ସାତ ତାଳ ପର୍ଯ୍ୟନ୍ତ ଗୋଟେ ଖମ୍ବ ନିର୍ମାଣ କଲେ, ଖମ୍ବ ଉପରେ ଗୋଟେ ଚକ୍ର ଘୁମୁଥାଏ। ରାଧା ଚକ୍ର, ସେ ରାଧା ଚକ୍ର ଉପରେ ଗୋଟେ ମାଛ କିନ୍ଦୁରୁଥିବା। ସେ ମାଛ କେ ମାଛ କୁତୁରି ଝୁରି ଗଲି। ରୋହି ମାଛ। ମାଛର ଏକ କେଁ ଯଦି ଯେନ୍ ବୀର ସରଲ ଝାବା, ମୋର ଝିଅ ଦ୍ରୌପଦୀ ତାକୁ ବିବାହ କରବା। ଆଗୋ ସେହି ସମୟରେ ଦେଖ ପାଣ୍ଡବ ବୀର ଅର୍ଜୁନ ଲାଖକୁ କଲେ ନିର୍ମାଣ। ସେହି ସମୟରେ ଜାଣ ପାଣ୍ଡବ ବୀର ଅର୍ଜୁନ ଲାଖକୁ ବିନ୍ଧିଲେ ପୁଣ। ଦ୍ରୌପଦୀକୁ କରିଲେ ସେ ବରଣ, ଶୁଣ ହେ ସଭାର ଜନ। ଦ୍ରୌପଦୀକୁ କରିଲେ ସେ ବରଣ, ଶୁଣ ହେ ସଭାର ଜନ। ଯେତେବେଲେ ଅର୍ଜୁନ ଲାଖ ବିନ୍ଧି କରି ଦ୍ରୌପଦୀ କନ୍ୟାକୁ ବିବାହ କରି କରି ଘରକେ ଆଣିଛନ୍, ମା କୁନ୍ତୀକୁ କହିଲେ ଯେ ମା, ଆମେ ଗୁଟେ ଜିନିଷଟେ ଆଣିଛୁ ମା, ବୋଇଲେ। କୁନ୍ତୀ, କୁନ୍ତୀ। ତ କୁନ୍ତୀ ଦେବୀ ନେଇ ଦେଖି କରି କହିଦେଲେ, ଠିକ ଅଛେ, ତୁମର ପାଞ୍ଚ ଭାଇ ବାଣ୍ଟି କରି ଖାଇଦିଅ। ହେଟା କେଁ ଫଲମୂଲ ଯେ ବାଣ୍ଟି କରି ଖାଇବେ କେଁ? ମାଙ୍କର କଥାକେ ସେମାନେ ପାଞ୍ଚ ଭାଇ କେଭେ ନେଇ କାଟୁଥାଇ। ପାଞ୍ଚ ଭାଇ ସେମାନେ ଗୁଟେ କନ୍ୟାକୁ ବିବାହ କଲେ। ଗୁଟେ ଗୁଟେ ଦିନ ମା ଦ୍ରୌପଦୀ ପାଞ୍ଚ ଭାଇ ସଙ୍ଗେ ସରସ ସଂଳାପ କରୁଥିଲେ। ହଁ, ହଁ। କିନ୍ତୁ ସେ ସତୀ ଥିଲେ, କାଏଁ ଯେ? କାଏଁ ଯେ? ହଏ ଗୋ। ହଁ, ହଁ। ହଏ ଗୋ। ହଁ। ଦ୍ରୌପଦୀ କହୁଛନ୍, ଏଇଟା ମହାଭାରତ ପୁରାଣରେ ପ୍ରମାଣ ଅଛି। ହଏ। ଦ୍ରୌପଦୀ କହୁଛନ୍ ଭୀମକୁ, ଆଜି ହେଲା ଦେଢ଼ଶୁର। ଆଜି ମୁଇଁ ତୁମର ସଙ୍ଗେ ଅଛେ ଯେ ତୁମର ଦାଦା ଯୁଧିଷ୍ଠିରକେ ମୁଇଁ ଦେଢ଼ ଶ୍ୱଶୁର ବୋଲବି। ଆରୁ କାଣା ଲେଖିଥିଲେ ଦେଖ ତ, କାଲି ଦେଢ଼ଶୁର ଆଜି ମୋ ପତି। ଯଦି ଭୀମ ସଙ୍ଗେ ଥିବେ, ବେଲେ ଯୁଧିଷ୍ଠିରକେ ଦେଢ଼ ଶ୍ୱଶୁର ବୋଲବେ। ହଁ। ଯଦି ଅର୍ଜୁନ ସଙ୍ଗେ ଥିବେ, ବେଲେ ଭୀମକେ ଦେଢ଼ ଶ୍ୱଶୁର ବୋଲବେ। ହଁ। ଆଉ ଯଦି ଭୀମ ସଙ୍ଗେ ଥିବେ, ଯୁଧିଷ୍ଠିର ସଙ୍ଗେ ଥିବେ, ବେଲେ ଭୀମକେ ଦିଅର ବୋଲବେ। ହଏ ଗୋ। ଗୁଟେ ପୁରୁଷକେ ସେ ସବୁ ମାନ୍ୟତା କରିପାରେ। ହଁ, ହଁ। ଆଜି ହେଲେ ପତି, ଆସନ୍ତା କାଲି ଦିଅର। ଦୁଲୁକି ଯାଉଛି ଛାତି। ଏଇଟା ଭୀମକେ ବସାଲେ ଆରୁ ଏଇଟା କହୁଛନ୍ ଦ୍ରୌପଦୀ। ଯେ ଦିଅର ବୋଲୁଥିଲି। ଆଜି ତୁମର ସଙ୍ଗେ ଅଛେ ଯେ ମୁଇଁ ତମକେ ସ୍ୱାମୀ ବୋଲୁଛେ। ହଁ। କାଲକେ ଅର୍ଜୁନ ସଙ୍ଗେ ଯଦି ଥିମି ବେଲେ ତମକୁ ଦେଢ଼ ଶ୍ୱଶୁର ବୋଲବି। ହଏ ଗୋ। ଏଇଟା ମହାଭାରତର କଥା। ହଁ, ହଁ। ଆରେ ଏହିପରି ଜାଣ ଏ ପୁରାଣର ଅଟେ ଜ୍ଞାନ ମହାଭାରତରେ ପୁଣ। ଏହିପରି ଜାଣ ଏ ପୁରାଣର ଅଟେ ଯେ ଜ୍ଞାନ ମହାଭାରତ ପ୍ରମାଣ। ଶୁଣ, ଶୁଣ, ଶୁଣ ରେ ମୋର ନଣନ୍ଦେ, ବୁଝାଇ କହୁଛି ତତେ। ଶୁଣ, ଶୁଣ, ଶୁଣ ରେ ମୋର ନଣନ୍ଦେ, ବୁଝାଇ କହୁଛି ତତେ। ରାଧେ ରାଧେ। ଚାଲ, ଇହାଦେ ଘରକେ ଯିମା ବନି। ଚାଲ। ଆଉ ଘରେ ରନ୍ଧା ବଢା କର୍ମା। ତୁମର ଦାଦା ଆସୁଥିବେ ନ। ହଁ, ହଁ। ହେ ମନର କବାଟ। ହଏ ଗୋ, କବଜା ଢିଲା ହେଲା। ହଏ ଗୋ ମନର କବାଟ। ହେ, ଗୁଟେ ଗୁଟେ ଚିଠି ଚାର୍ ଚାରଟା ନେଇ ପାରେ, ଗୁଟେ ଗୁଟେ ଏଖା କହମାନ। ନାଇଁ ଗୋ। ହେ ମନର କବାଟ ଦେଇଛେଁ ଖୁଲି ମା, ମୋର ମନର ରାଜା, ଇ ମୋର ନିନିର ଦାଦା, ଇ ମୋର ପ୍ରାଣନାଥ ଆଏବେ ବୋଲି। ଇ ମୋର ମନର ରାଜା, ଇ ମୋର ପ୍ରାଣନାଥ, ଇ ମୋର ନିନିର ଦାଦା ଆଏବେ ବୋଲି। ଏ ମନର କବାଟ, ହଏ ଗୋ ମନର କବାଟ। ଏ ମନର କବାଟ, ହଏ ଗୋ ମନର କବାଟ, ମନର କବାଟ ଦେଇଛେଁ ଖୁଲି ମା, ମୋର ମନର ରାଜା, ମୋର ନିନିର ଦାଦା, ମୋର ପ୍ରାଣନାଥ ଆଏବେ ବୋଲି। ମୋର ମନର ରାଜା, ମୋର ନିନିର ଦାଦା, ମୋର ପ୍ରାଣନାଥ ଆଏବେ ବୋଲି। ଦିନ ବେଲିଆ ମୁଇଁ ଦେଖୁଛେଁ ସପନ, କେବେ ଆଏବେ ଗୋ ମୋର ପରାଣ ଧନ, ସତେ କବାଟ ଦେଇଛେଁ ଖୁଲି ମା, ମୋର ମନର ରାଜା ଆଏବେ ବୋଲି। ଏ ମନର କବାଟ, ହଏ ଗୋ ମନର କବାଟ। ଏ ମନର କବାଟ ଦେଇଛେଁ ଖୁଲି ମା, ମୋର ନିନି, ମୋର ପ୍ରାଣନାଥ, ମୋର ମନର ରାଜା ଆଏବେ ବୋଲି।